ବିମ୍ ବାନ୍ଧବାର ଅଛେ ବୋଲେ ଏନ୍ତା କରି ଦୁଇ ସାଇଡ୍ ରଖବ ନାକା, ଲେଫ୍ଟ ଆଣ୍ଡ ରାଇଟ୍। ଆଉ ଯେତେବେଲେ କଲମ୍ ବାନ୍ଧବାର ଅଛେ ତ କଲମ୍ ବାନ୍ଧବାରଟା ଚାରି ସାଇଡ୍ ହେବା ନାକା। ଦୁଇ, ତିନି, ଚାରି, ପାଞ୍ଚ, ଛଅ, ଆଠ। ରିଙ୍ଗ ସମାବାଟା ଶିଖ୍ମା। ରିଙ୍ଗ କେନ୍ତା କରି ସମା ହେସି ଦେଖ। ଆଉ ପହଲା ତ ଏବେ ଆଗେ ଦେଖି ପାରଲ କି ଆମେ ଅଲ୍ଟରନେଟ୍ ରିଙ୍ଗ ସଜାଲୁ, left side and right side. ତାପରେ ନେଇକିନା ରଖ୍ମା ଆଉ ଛିଙ୍ଗଲାମା ଏନ୍ତା କରି, ଯେନ୍ତା କରି ମୁଇଁ ଛିଙ୍ଗଲଉଛେଁ। ତ ରଡ଼୍ ଆଗେ ରଖିକିନା, ଯେନ୍ଟା ତଲର୍ଟା ଆରୁ ଉପରଟା ରଖିକିନା, ତ ତାପରେ ବାନ୍ଧିକିନା ତାକେ ଛିଙ୍ଗଲା ହଉଛେ। ଏବେ ଆମେ ବାନ୍ଧମା। ତ ରିଙ୍ଗ ସମାଲୁ, ରିଙ୍ଗକେ ସଜେଇଦେମା ଆର୍ ବାନ୍ଧମା। ଆଉ ଯେ ଏନେ ଥେନେ ହେଇଛେ ତ ଦାଗେ ଦାଗ ତ ମାରିଛୁଁ, ତ ଦାଗେ ଦାଗେ ଆମେ ରିଙ୍ଗ ରଖିଦେମା ଆଉ ତାପରେ ଆମେ ବାନ୍ଧମା। ତାପରେ ଫାଇନାଲ୍ ସଟ୍ ଆମେ ଦେଖମା, ଯେନେ ଯେନ୍ତା ରଡ଼୍ ଲାଗ୍ବା, ତାପରେ ଲଗାମା ଟପ୍ ପିସ୍। ଦେଖିପାରୁଛ, ଏଲ୍ କେନ୍ତା କରି ମରା ହଉଛେ, ଦେଖମା। ଆଉ କେନ୍ତା ଟେକ୍ନିକ୍ ନେ ମାରଲେ ଭଲ୍ କରି ସିଧା ହେବା ଆର୍ ଇଜି ନେ ମାରି ପାରମା। 16 mm ଏଲ୍ କେ ଆମେ ଧରିଥିବା ନାଇଁ ତ ବେଣ୍ଡ ହେଇଯିବା। ସିଆଡ଼େ ଏଲ୍ ମାରଲେ ତ ଇଆଡ଼େ ଏଲ୍ କେ ସିଧା କରି ଧରବାର୍ ପଡ଼ବା। କେତେ ବଢ଼ିଆ ଟେକ୍ନିକ୍, ଯେନ୍ଟା କି ଆମେ ଗୁଟେ ଲୁକ୍ 16 ରଡ଼୍ ଆମେ ଏଲ୍ ମାରି ପାରମା ଇଜିରେ, ଆଉ କାମ୍ ବି ଜଲ୍ଦି ହେଇପାରବା। ତ ଶିଖ୍ମା କି କେନ୍ତା ବଢ଼ିଆ ଟେକ୍ନିକ୍ ଏ। ଆଉ ଗୁଟେ ଲଗାଲେ, ଯେନ୍ଟା କି ଏବେ ଡାଇରେ 16ର ଡାଇନେ 16 ରଡ଼୍ କେ ଲଗାଲେ ଆଉ ବେଣ୍ଡ କଲେ। ତ ଆଉ ଏଇଟା ଆମର୍ ପାଇପ୍, ଯେନ୍ଟା କି ପାଇପ୍ ରେ ଲଗେଇକିନା ଏଲ୍ ମାରଲେ। ତ ଏଲ୍ ଯେନ୍ଟା କି ଆମର୍ 14 ଇଞ୍ଚି, 15 ଇଞ୍ଚିର ବିମ୍ ରେ ଏଲ୍ ମାରବାର୍ ପଡୁଛେ। ତ ଏଲ୍ ମାରବାର୍ ଲାଗି ଆମକେ କେନ୍ତା କରି ମାରଲେ ଆମେ ଇଜି କରିପାରମା? ତ ପହଲା ଆମେ ଦାଗ ଦେମା, ତାପରେ ରଖମା ଆଉ ଠିଆ ବନାମା ଆଉ ଚାବି ଡାଇ ଲଗେଇକିନା ଏଲ୍ ମାରମା। ତ ଦେଖିପାରୁଛ ମିସ୍ତ୍ରୀ କେନ୍ତା କାମ୍ କରୁଛନ୍। ଯେନ୍ଟା କି ସେ ରଡ଼୍ ଏଲ୍ ସେଟା ଠିଆ ଉଠବା, ଇଆଡ଼େ ବି ଏନ୍ତା ଠିଆ ଉଠବା, ଆଉ ଏଲ୍ ମରା ହବା। ଦେଖମା, ଆଗକେ ଇ କଲମ୍ କେନ୍ତା କରି ବନ୍ଧା ହଉଛେ, ଦେଖମା, ଏନ୍ତା କରି ବାନ୍ଧମା। ଯେନ୍ଟା କି ଦେଖିପାରୁଛ, ସେମ୍ ଏନ୍ତା ବନ୍ଧା ହବା ଏଲ୍। ଏଟା 6-6 ରିଙ୍ଗରେ ଦାଗ ମାରୁଛନ୍ ଦେଖ। ତ ଏନ୍ତା ସବୁ ପହଲା ଦାଗ ମାରିଦେବ, ତାପରେ ରିଙ୍ଗ ଗଲାମା ଆଉ ରିଙ୍ଗ ବାନ୍ଧମା।